କାଇଁ ଯାଇଥିଲା? ଆରେ ତ ଭୂତି ଭୂତା ଟିକେ ମିଲବା ବୋଲିକରି ଯାଉଥିଲି, ମିଲବେ କାଁ ତମର ଗାଁ ଆଡ଼େ? ମିଲବେ ତ, ଏବାର ସେ ଦଲଦଲି ପଣା ଥି ଅଛନ୍। ଅଛନ୍ କେଁ? ଚାର୍ ପାଞ୍ଚଟା। ଅଛନ୍? ହଏ। ଆସବେ କାଁ କି କେନ୍ କେନ୍ ଲାଗିଛ? ନି ଲାଗବାର୍, ମୁଇଁ କହି ଦେଖିନି ଯେ ତ ନି ଯାଉଁ ତମର ଟିକେ, ତମର ଘରେ ପଇସା ନି ଦିଅ ବୋଇଲେ। ତୁଇ ଯାଇ ଦେଖ ତୋର, କହି ଦେଖବୁ। ମିଲଲା କାଁ? ନି ମିଲି ରୋ, ତମେ ଠିକ୍ କହୁଥିଲ। ହେ ମନେ ନି ଆସ, ଯେତେ କହେଲେ ବି ନି। କିଏ ବୋଲୁଛେ ବିହାଘର ଯାଇଛେ, କିଏ ବୋଲୁଛେ ମାଛ୍ ମାରି ଯାଇଛ ବୋଲି କହେଲେ ହେନ ଲୋକ୍ ମାନେ। ହେନ୍ତା ବୋଲସନ୍ ନା, ହେଟା ଘରେ ଥିସତ୍ ହେ ମାନେ। କାଣା ହୋ, ଲେବର କିନ୍ଦ୍ରି କିନ୍ଦ୍ରି ହରିଆନ ଗଲି ନା ହୋ, ଗୁଟେ ଡୁଲି ଆଛେ, ମାରବାରଟା ଜଗେଇ ଦେବାରଟା ହୋ, କେନ୍ କେନ୍ ଆଡ଼େ ସୋର ପେଇଛ କେଁ ଲେବର? ନି ମିଲଲେ କେଁ? ନି ମିଲି ରୋ, ହରିଆନ ଗଲି ନା ହୋ। ମୁଇଁ ଗୁଟେ କଣ୍ଟାକ୍ଟ କରିଦେମି ଗୁଟେ ପାର୍ଟିକେ। ଦଲଦଲି ପଡ଼ାକେ ତ ପାଞ୍ଚ ଥର ଗଲି ନା ହୋ। ମୁଇଁ ଗୁଟେ ପାର୍ଟି କଣ୍ଟାକ୍ଟ କରିଦେମି, ମୋର୍ ସାଙ୍ଗେ ସାଙ୍ଗେ ଆସବ। ହଁ। ହଲ୍ ପୁରା ସବୁ ନଙ୍ଗଲ ନୁଙ୍ଗଲି ସବୁ ଦେଶତ ନା ପରାକେ ଯିମା। ହଁ, କାଦୋ ବି କରବାର ଆଛେ। ସେ ଉପର ପରାକେ ଯିମା। ହଁ, ହଁ। ଯାର ବାଟେ ଆନମା। ହଁ, ହଁ, ଠିକ୍ ଅଛେ। ଇ ପଲାର ଜଗା ଟିକେ ସରି ଯାତା ବୋଲେ ଗୁଟେ ଟେନସନ ଭାବି ଯାତୁ ବୋଲୁଛେଁ ହୋ। ମୁଇଁ ବି ତ ଡଗରେ ଦେଖିନି, ନି ମିଲଲା କେ ଥଉନା ମୁଇଁ ବିହିଡ଼ି ବୁହୁଡ଼ା ଦେନି ନା ଧାନ କେ। ପଲାର ମାରଲାଟା କିଛି ଫାଇଦା ନି ଦେଲା। ହେନ୍ତା କେଁ?